ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଆଜି ହେଲା 5 ତାରିଖ ରବିବାର, ଆର୍ ମୁଇଁ ସକାଲୁ ଆର୍ କିଛି ଭିଡିଓ ନାଇଁ କରିନୁ। ଆଉ ଇହାଦେ 1 ବାଜଲାନୁ, ଆମେ ଇହାଦେ କାର୍ଯ୍ୟଘରଟେ ଯିବାର ଅଛେ ସାଇ ମନ୍ଦିରକେ। ଚାଲୁନ୍, ଆପଣମାନେ କଣ୍ଟିନ୍ୟୁ ରହୁନ୍। ଆର୍ ଆପଣମାନଙ୍କୁ ଯଦି ଭିଡିଓ ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବେ ଆର୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍କେ ସବସ୍କ୍ରାଇବ୍ କରବେ। ଚାଲୁନ୍, କଣ୍ଟିନ୍ୟୁ ରହୁନ୍। ଆଉ ଇଟା ସାଇ ମନ୍ଦିର ଯାଉଛୁଁ, ଆମର୍ ପାଖେ ଅଛେ ବେଲେ ହେଥିର୍ ଲାଗି ଆମେ 1 ବଜେ ଇଟା ବାହାରୁଛୁଁ। ଆଉ ଆଜ୍ଞା ତ ନାଇନୁ ବେଲେ ନିନି ହେଟା ପହଲାରୁ ଆମର୍ ସାନ୍ ନିନିକେ ହେଟା ନେଇକରି ଛାଡ଼ି ଆଏବା, ଆର୍ ତାପରେ ମତେ ନେବା। ଆଉ ଏତ୍କି ଖରାନୁ ତ ଯିବାର୍କେ ଭଲ୍ ନାଇଁ ଲାଗ୍ବାର୍, ହେଲେ କେନ୍ତା କର୍ମା, ଯେନ୍ଟା ନାଇଁ ଗଲେ ନାଇଁ ଚଲେ ବୋଲି ହେଟା ଆମେ ଯାଉଛୁଁ। ଆଉ ଇଟା ଦେଖୁନ୍, ଆମେ ସାଇ ମନ୍ଦିର୍ ଇଟା ପଲେଇ ଆସ୍ଲୁନ। ଆର୍ ମୁଇଁ ଭିଡିଓ ଆର୍ ଭିତରେ ମୁଇଁ ନାଇଁ ଦେଖେଇନ। କାଣା ହଉଛେ, ବିହା ବରପନ୍ଟା ଟିକେ ଦୁସ୍ରା ହେସି, ସେଟା ଟିକେ ଭଲ୍ ଲାଗ୍ସି, ଆଉରି କାର୍ଯ୍ୟ ଘରଟା ଟିକେ ଭଲ୍ ନାଇଁ ଲାଗେ ବେଲେ ମତେ ଭଲ୍ ନାଇଁ ଲାଗଲା ବେଲେ ମୁଇଁ ଆର୍ ଭିଡିଓ ନାଇଁ କରିନ। ଆର୍ ଇଟା ଦେଖୁନ୍, ଆମେ ଆସିଗଲୁନ। ଆଉ ଇଟା ଦେଖୁନ୍, ସାଇ ମନ୍ଦିର୍ ତ ବନ୍ଦ ଥିଲା। ଆଉ ଆମେ ଅଲଗା ଦିନ ଗୁଟେ ଖାଲି ମନ୍ଦିର୍କେ ଆଏମୁ ଯେ ଆପଣମାନଙ୍କୁ ଦେଖାମୁ। ଆର୍ ଆଘୁ ଆମେ ତାର୍ ମାନେ ଗୁରୁବାର୍କେ ଗୁରୁବାର୍ ଡେଲି ଆସ୍ଲା ଆମେ ତାର୍ ଆସୁଥିଲୁ। ଆର୍ ଛୁଆମାନେ ଟିକେ ବଡ଼୍ ହେଲେ ବେଲେ କିଏ କୋଚିଂ ଯିବା, କିଏ ଟିଉସନ୍ ପଢ଼ବା, କିଏ ସ୍କୁଲ୍ ଯିବା, ଏନ୍ତା ହେଇକରି ମୁଇଁ ଆର୍ ଆସି ନାଇଁ ପାରବାର୍ନୁ। ହେଲେ ଦିନେ ଦିନେ ଆସ୍ମୁ ଯେ ଆପଣମାନଙ୍କୁ ଗୁରୁବାର୍ ଦିନ ସାଇ ମନ୍ଦିର୍ର ଭିଡିଓ ମାନେ ଦେଖାମୁ। ଆର୍ ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁ କେତେ, 2 ବଜେ ଆଡ଼କେ ହେନ୍ତା ପଲେଇ ଆସ୍ଲୁ। ଆର୍ ତାପରେ ଇଟା 5 ବାଜିଥିଲାନୁ, ଟିକେ ରେଷ୍ଟ ନେଇକରି ଇଟା ତାପରେ ଘର୍ ଟିକେ ବନ୍ଢେଇ ବୁନ୍ଢା ହେଟା ଦଉଛେଁ। ଆର୍ ଉପର୍ ବେଲି ଗଲେ ଟିକେ ନାଇଁ ବନ୍ଢାଲେ ଭଲ୍ ନାଇଁ ଲାଗେ, ମଇଲା ତ ନାଇଁ ହେଇତେ, ସୋଜ୍ ଟିକେ ଟିକେ ଇଟା ବନ୍ଢେଇ ବୁନ୍ଢା ଦଉଛେଁ। ଆର୍ ଇଟା ଦେଖୁନ୍, 5 ଉପରେ ହେଇଥିଲାନୁ, ଆଉର୍ କେତେ ଖରା ଅଛେ ତେଲ୍। ଆର୍ ଯେନ୍ ଖରା ହଉଛେ ଯେ କାଣା କହେବେ, ହେଲେ ଆମର୍ ଭିତର୍ ଘରେ ଜନା ନାଇଁ ପଡ଼ବାର୍ ଆମକୁ ଖରା ହଉଛେ କି ନାଇଁ ହେବାର୍, ହେଲେ ଇ ବାହାରକେ ଆଇଲେ ପୁରା ଜନା ପଡ଼ସି। ଆର୍ ଇଟା ଦେଖୁନ୍, ମୁଇଁ ବନ୍ଢେଇ ବୁନ୍ଢା ଦଉଛେଁ। ଆଉ ଏଟା ବନ୍ଢେଇ ବୁନ୍ଢା ସାଇଲା ବେଲକେ ଇଟା ସଖାଲୁ ଯେନ୍ କାଚିଥିଲି, କପଡ଼ା ଶୁଖେଇଥିଲି, ଦେଖୁନ୍ କେତେ ଖରା ହଉଛେ ଯେ ଛାଇରେ ଗଲେ ତାର୍ ମାନେ ଶୁଖି ଯାଉଛେ। ଆର୍ ଇଟା ସବୁ ଆନି ଆସ୍ଲିନ, ଆର୍ ଇଟା ଚଉତି ଦଉଛେଁ, ଯାହାର୍ ଜାଗାରେ ତାର୍ଟା ମାନେ ଥୁଇଦେମି ଇଟା ସବୁ। ଆର୍ ମୁଇଁ ଖରା ନୁ ଉପରେ ଛାଦ୍ ନୁ ନାଇଁ ଶୁଖାବାର୍। କାଣା ହଉଛେ, ଯେତେ ଖରା ହଉଛେ ଯେ କାଣା ସବୁ ତାର ଇଟା କଲର୍ ଉଡ଼ିଯିବା ବେଲେ ମୁଇଁ ହେଥିର୍ ଲାଗି ଛାଇରେ ଶୁଖଉଛେଁ। ଆର୍ ଇଟା ଦେଖୁନ୍, ମୁଇଁ ସବୁ ଚଉତି କରି ହେଟା ଥୁଇ ଦଉଛେଁ। ସବୁ ବର୍ଷରୁ ଇ ବର୍ଷ ଟିକେ ବହୁତ୍ ଖରା ହଉଛେ। ସକାଲର୍ 7-8 ବଜେନୁ ଯେନ୍ ଖରା କରିନଉଛେ ଯେ କାଣା କହେବେ, କାଣା ବାହାରକେ ବାହାରି ପାରବେ। ହେଲେ ଆମେ ଦେଖୁନ୍, ଘର୍ ଭିତରେ ଥାଇକରି ଏନ୍ତା ଲାଗୁଛେ। ଆମର୍ ଆଜ୍ଞା ବାହାରକେ ଯାଉଛନ୍, ଖରା ନୁ ଗଲେ ବେଲାକେ ରହୁଛନ୍, ହେଲେ କେନ୍ତା ଲାଗୁଥିବା। ହେଲେ ଚାକରି ନାଇଁ କଲେ ଗଲେ ନାଇଁ ଚଲନ୍। ଆର୍ ଆମେ ଘର୍ ଭିତରେ ଥାଇକରି ଆମକୁ ଦେଖୁନ୍ ଏନ୍ତା ଲାଗୁଛେ। ଆର୍ ଖରା ମାସେ ଆମକୁ ଯେନ୍ତା ପାଏନ୍ ଦରକାର୍, ଗଛ୍ ପତର୍ ମାନଙ୍କୁ ଗଲେ ତ ସେନ୍ତା ପାଏନ୍ ଦରକାର୍। ବେଲେ ସକାଲୁ ଘାଏ ଦେଇକରି ତାପରେ ଇଟା ଉପର୍ ବେଲି ଗଲେ ମୁଇଁ ଇଟା ଦେଇ ଦଉଛେଁ ପାଏନ୍ ଗଛ୍ ମାନଙ୍କୁ, ନାହେଲେ ପୁରା ସେ ମରି ମରି ଯାଉଛେ, ଟିକେ ଶୁଖି ଶୁଖି ଯାଉଛେ। ଯେତେ ଖରା ହଉଛେ ଯେ ଯେତେ ପାଏନ୍ ଦେଲେ ହେଲେ କାଣା ହେବା, ଛାତ୍ ଉପରେ ତ ବହୁତ୍ ଖରା ହଉଛେ। ଆର୍ ଇଟା ଦେଖୁନ୍, ମୁଇଁ ସବୁଆଡ଼େ ଇଟା ପାଏନ୍ ଦେଇ ଦଉଛେଁ। ଆର୍ ଚାପେ ପାଏନ୍ ଦେଲା ପରେ ଫେର୍ ଆଏଲା ବେଲକେ ସେ ପୁରା ଶୁଖି ଯାଇଥିସି ନ, ବେଲେ ଫେର୍ ଚାପେ ଦେବାର୍କେ ପଡ଼୍ସି। ଆର୍ ଖରାର୍ ଲାଗି ତ ଏନ୍ତା ଦେବାର୍କେ ପଡୁଛେ। ଆର୍ ଶୀତ୍ ମାସେ ହେତ୍କି ଦେବାର୍କେ ନାଇଁ ପଡ଼େ, ସେଟା ଥରେ ଦେଇଦେଲେ ଗଲେ ବଢ଼ିଆ ଥିସି ଗଛ୍ ମାନେ, ବେଶୀ ଦେଲେ ପଛକର୍ ଖରାପ୍ ହେସି। ଆର୍ ଦେଖୁନ୍, ଇଟା ଲେମ୍ବୁ ମାନେ ତ ଫଲିଛେ, ଆର୍ ଗଲେ ଫଲବା, ଇଟା ପହେଲା ଥର ଏ ବୋଲିକରି ଇଟା ଛୋଟ୍ ଛୋଟ୍ ହେଇଛେ। ଆର୍ ଇଟା ହାଇବ୍ରିଡ୍‌ର ଏ, ଦେଖୁନ୍। ଆଉ ଉପର୍ ବେଲିର୍ କବାର୍ କମ୍ ମାନେ ତ ଏନ୍ତା ଥିସି। ଆର୍ ମତେ କବାର୍ କମ୍ ନାଇଁ କଲେ ଗଲେ ଭଲ୍ ନାଇଁ ଲାଗେ। ମତେ ଏଥି ଟାଇମ୍ ପାସ୍ ହେସି ମିତାର୍ ଲାଗ୍ସି। ମତେ ଘର୍ ଦ୍ୱାର୍ ସଫା ଥିବା, ଗଛ୍ ଖୁଣ୍ଟ୍ ଗଲି ସବୁଥିର୍ ଇଟା ବେଲେ ମୋର୍ ମନ୍ ଟିକେ ଭଲ୍ ଲାଗ୍ସି। ଆର୍ ଇଟା ଦେଖୁନ୍, ତାପରେ ମୁଇଁ ଇଟା ଦେଇକରି, ଇଟା ପାଏନ୍ ଦେଇକରି ଇଟା ପଲେଇ ଆସ୍ଲିନ। ଆର୍ ତାପରେ ସନ୍ଧ୍ୟା ଦେବାର୍ ଏସ୍ ଟିକେ ଡେରି ହେଇଗଲାନ, ତଥାପି ସନ୍ଧ୍ୟା ଟିକେ ହେଟା ଦେଇଦେମି। ଆର୍ ତାପରେ ରାତିର ହେଟା ରୁଟି ତରକାରୀର ହେଟା କର୍ମି। ଆଉ ଇଟା ଦେଖୁନ୍, ସନ୍ଧ୍ୟା ସୁନ୍ଧି ମୁଇଁ ଦେଇ ସାଇଲି। ଆର୍ ଇଟା ଗୀତ ଟିକେ ଘଲେ ଗାଏସି ମୁଇଁ ଦୁହି ବେଲି, ଟିକେ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ମୁଇଁ ଅଟା ଚିଟକି ଦଉଛେଁ। ଇଟା 7:30 ଆଡ଼କେ ହେଇଥିଲାନ। ଆର୍ ଆମର୍ ଆଜ୍ଞାକର୍ ଲାଗି ଆଉର୍ ମୋର୍ ଲାଗି ପଖାଲ୍ ଅଛି। ଆଉ ଆମେ ପଖାଲ୍ ଖାଏମୁ, ଆଉର୍ ଛୁଆମାନେ ଏଟା ପରଟା ଖାଏବେ। ସେମାନେ ଶୁଖା ରୁଟି ଟିକେ ପସନ୍ଦ ନାଇଁ କରନ୍ ବେଲେ ପରଟା କରିନେମି। ଆର୍ ଇଟା ଦେଖୁନ୍, ଆଲୁ ଚନାର ଗୁଟେ ତରକାରୀଟେ କର୍ମି ଯେ ଇଟା ପୁରା ଘାଏକେ ହେଇଯାଏସି, ହେତ୍କି ଟାଇମ୍ ନାଇଁ ଲାଗେ। ବିନା ସିଝେଇ କରି ପ୍ରେସର୍ରେ କର୍ମି, ଆପଣମାନେ ଇଟା ଦେଖୁନ୍। ଆର୍ ଖରା ମାସେ ଯେତେ ଗରମ୍ ହଉଛେ ଯେ ପାଏନ୍ର ତ ନିହାତି ଦରକାର୍, ଆର୍ ପାଏନ୍ ସବୁବେଲେ ଟିକେ ପିଇବାର୍ କଥା। ଆର୍ ଏଟା ଦେଖୁନ୍, ଆଲୁ ଚନା ତରକାରୀ କରବାର୍ ଲାଗି ହେଟା ପ୍ରେସର୍ ଗରମ୍ ହେଇଗଲା ବେଲେ ତାପରେ ତେଲ୍ ଦେଇକରି ଏଇଟା ଯେନ୍ ପିଆଜ୍ କାଟିଥିଲି ସେଟାକେ ଦେଇଦେଲି। ଆର୍ ଆଲୁ ଦୁଇ ଦୁଇ ଫାଲ୍ କରିଛେଁ, ବେଶୀ ଛୋଟ୍ ଛୋଟ୍ ନାଇଁ କରି। ଆର୍ ଏଇଟା ଚନାକେ ଘଲେ ଦେଇଦେଲି। ଦେଖୁନ୍, ଚନା ହେଟା ବୁତରେଇ କରି ରଖିଥିଲି, ନାଇଁ ସିଝେଇ। ଆର୍ ଏଥି ମୁଇଁ ବୁତରାଲା ଚନାକେ ହେଟା ଦେଇଦେଇଛେଁ। ଦେଖୁନ୍, ତାପରେ ହଲ୍ଦି ଆଉର୍ ମିର୍ଚା ଗୁଣ୍ଡ ଆଉର୍ ନୁନ୍ ଦେଇକରି ତାପରେ ମସଲା ଗୁଣ୍ଡ ଟିକେ ଦେଇଦେଲି। ଜିରାକେ ଭାଜି କରି ହେଟା ମୁଇଁ ଗ୍ରାଇଣ୍ଡିଙ୍ଗ କରି କରି ରଖିଥିସି। ଆର୍ ମତେ ବାହାରର୍ ଜିରା ଗୁଣ୍ଡ ଟିକେ ଭଲ୍ ନାଇଁ ଲାଗେ ବେଲେ ମୁଇଁ ନିଜେ କରି କରି ହେଟା ରଖିଥିସି। ଆର୍ ତାପରେ ଦେଖୁନ୍, ମିର୍ଚା ହେଟା ଦୁଇଟା କଞ୍ଚାଟା ଦେଇଦେଲି। ଆର୍ ତାପରେ ପାତଲଘଣ୍ଟାକେ ହେଟା ଦୁଇ ଦୁଇ ଫାଲ୍ କରି କରି ଦେଇଦେଇଛେଁ। ଆର୍ ପାଏନ୍ ଟିକେ ମିତାର୍ ଦେଲି, ବେଶୀ ନାଇଁ ଦେଇ, ଟିକେ ମିତାର୍ ଦେଇକରି ହେଟା ପ୍ରେସର୍କେ ହେଟା ଦେଇଦେଲି। ତିନ୍ ଚାର୍ଟା ସିଟି ହେଇଗଲା ପରେ, ଦେଖୁନ୍, ମୁଇଁ ଏଇଟା ତାପରେ ଟିକେ ଥଣ୍ଡା ହେଲା କି ହେଟା ଉତରେଇ ଦେଲି। ଦେଖୁନ୍, ପୁରା ସବୁ ସିଝି ଯାଇଛେ। ଆର୍ ଘାଏକେ ଆଲୁ ଚନା ତରକାରୀ ରେଡି। ଯାହାର ପାଖେ ଟାଇମ୍ ନାଇଁ ଥିବା କି ଜଲ୍ଦି ଯଦି ଯାହାର ହରବର ଥିବା, ଏନ୍ତା କରିଦେବେ, ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଟ୍ରାଏ କରି କରି ଦିନେ ଦେଖିବେ ଆଉ ଖାଇବେ, ହେଟା ବଢ଼ିଆ ଲାଗ୍ସି। ଆର୍ ଇଟା ଦେଖୁନ୍, ମୁଇଁ ଇଆଡ଼େ ଇଟା ପରଟା ଲାଗି ଇଟା କରିଦେଲିନ, ଦୁହି ଛୁଆ କର୍ ଲାଗି କରିଛେଁ। ଆଜ୍ଞା ଆଉର୍ ମୁଇଁ ତ ହେଟା ପଖାଲ୍ ଖାଏମୁ ବେଲେ ଆଜ୍ଞା କର୍ ଲାଗି ଫେର୍ କାଁ କାଣା କରବାର୍ ଅଛେ। ବେଲେ ଇଟା ଦେଖୁନ୍, ମୁଇଁ ପରଟା ଲାଗି ହେଟା କରିଦଉଛେଁ। ଆଉର୍ ଏନ୍ତା ରାତିର କବାର୍ କମ୍ ତ ଇଟା। ଆଉର୍ ଦେଖୁନ୍, ମୁଇଁ ହେଟା ବେଲି କରି ତାପରେ ପରଟା ହେଟା କରିଦଉଛେଁ। ଆଉ ଆମର୍ ବଡ଼୍ ନିନି ଇଟା ଆଲୁ ଚନା ତରକାରୀ ଟିକେ ହେଲେ ବହୁତ ପସନ୍ଦ କରସି ପରଟା ଖାଇବାର୍ ଲାଗି, ଏତ୍କା ଗୁଟେ ଯୁଡ଼େ ଖାଇନେସି। ଆର୍ ଆମର୍ ସାନ୍ ନିନି ଯେ ଆଲୁ ଉଇଲ୍ ସନ୍ତୁଲା ଟିକେ ପସନ୍ଦ କରସି। ବେଲେ ମୁଇଁ ଦୁହି ଜଣଙ୍କର୍ଟା ଦିନେ ଦିନେ କରସି। ଇତାଟା ଦିନେ କଲେ ସେତାଟା ଦିନେ କରସି, ସେତାଟା ଦିନେ କଲେ ଇତାଟା କରସି। ଆର୍ ଆମର୍ ଆଜ୍ଞାକର୍ ପସନ୍ଦ ଆର୍ ମୋର୍ ପସନ୍ଦ ବୋଲି କିଛି ନାଇଁନ। ଆମେ ତାର୍ମାନେ ଛୁଆମାନଙ୍କର୍ ପସନ୍ଦରେ ହିଁ ଚଲସୁଁ। ଆର୍ ଆଏଜକାଲି ତ ଛୁଆମାନଙ୍କର୍ ତାର୍ମାନେ ପସନ୍ଦରେ ଚଲବାର୍କେ ପଡୁଛେ। ଆଘର୍ କାଲର୍ କାଣା ହଉଥିଲେ, ଛୁଆମାନଙ୍କର୍ ନାଇଁ, ବାପାମାନଙ୍କର୍ ପସନ୍ଦରେ ଚଲୁଥିଲେ ଦେଖିବେ। ଆଉ ଆଘର୍ କାଲର୍ ଜମାନାରେ ଦେଖିବେ ଯେ ବାପାମାନଙ୍କର୍ ପସନ୍ଦ ମାନକୁ ଚଲୁଥିଲେ। ହେଲେ ଏଭେ ଯାହାର୍ ମୁହୁଁ ନ ଶୁନବେ ଛୁଆମାନଙ୍କର୍ ପସନ୍ଦ, ସଭେ କହେବେ ଯେ ଆମେ ଛୁଆମାନଙ୍କର୍ ପସନ୍ଦ ନୁ କରୁଛୁଁ ବୋଲି। ଆଏଜକାଲିର୍ ଦୁନିଆ ହିଁ ହେନ୍ତା ହେଇଗଲା, ଛୁଆମାନଙ୍କର୍ ପସନ୍ଦରେ ହିଁ ଚଲବାର୍କେ ପଡବା। ଆଉର୍ ଖାଇବାର୍ଟା ମୁଇଁ ଆର୍ ନାଇଁ ଦେଖେଇନ, ହେଟା ଖୁଆ ପିଆ କଲୁଁ, ଆଜ୍ଞା ଆର୍ ମୁଇଁ ପଖାଲ୍ ଖାଇଲୁଁ, ଆର୍ ଛୁଆମାନେ ହେଟା ପରଟା ଆର୍ ତରକାରୀ ଖାଇଲେ। ରାତି କିନି ପାକଶାଲ୍ ଟିକେ ମେଲା ନାଇଁ କରବାର୍ କଥା ବେଲେ ଭାତ୍ ଟିକେ ହେଲେ ହେଟା ରଖି ଦେଇଥିସି। ତାର୍ମାନେ ବେଶୀ ନାଇଁ ରଖ୍ଲେ ବୋଲି ଟିକେ ହେଲେ ରଖି ଦେଇଥିସି। ଆଉର୍ ପାକଶାଲ୍ ପୁରା ମେଲା ନାଇଁ କରବାର୍ କଥା, ଭଲ୍ ନୁହେଁସେ ବେଲେ ମୁଇଁ ହେଟା ଭାତ୍ ଟିକେ ରଖି ଦଉଛେଁ। ଆଉର୍ ତାପରେ ଦେଖୁନ୍, ମୁଇଁ ଏଇଟା, ମୁଇଁ ରାତି ସବୁଦିନ ଏଇଟା ପୁଛାପୁଛି ଟିକେ କରିଦେସି ଆର୍ ମଜାମୁଜି କରିଦେଇଥିସି। ମୁଇଁ ସକାଲେ କେଭେ ନାଇଁ ରଖେଁ। ଆର୍ ରାତି ଟିକେ ଏଇଟା ଭଲ୍ସେ ଯଦି ପୁଛି ନେଇଥିଲେ ସକାଲୁ ସୋସ୍ ଟିକେ ଗଲେ ପୁଛି ଦେଲେ ଚଲସି। ଏଇଟା ଦେଖୁନ୍, ତାପରେ ମୁଇଁ ପୁଛି ପୁଛା ହେଟା ଦଉଛେଁ। ଆର୍ ରନ୍ଧାଘର୍ ଟିକେ ସଫା ଯେ ରଖିଥିଲେ ଭଲ୍ ଲାଗ୍ସି। ମୋର୍ ଇଟା ଆଦତ୍ ଏ। ଇହାଦେ ମୁଇଁ ଭିଡ଼ିଓ କରୁଛେଁ ବୋଲି ଆପଣମାନଙ୍କୁ ନାଇଁ ଦେଖାବାର୍, ହେଲେ ମୋର୍ କବାର୍ କାମ୍ ସବୁଦିନ ଇଟା ଏ। ମୁଇଁ କେନ୍ସି ନୌକର୍ ଚାକର୍ ନାଇଁ ରଖି କି କିଛି ନାଇଁ, ମୁଇଁ ନିଜେ ହିଁ କରସି। ମତେ ନିଜେ ହିଁ ପସନ୍ଦ ଲାଗ୍ସି ସବୁ କରବାର୍କେ। ପାରୁଥିବାର୍ ତ କର୍ମି, ନାଇଁ ପାରଲେ ଫେର୍ ଯେନ୍ଟା ହେଲେ କର୍ମୁ ନ। ଆର୍ ଦେଖୁନ୍, ଇଟା ମୁଇଁ ସବୁ ସଫାସୁଫି କରି କରି ଏଟା ଗ୍ୟାସ୍ର ଗଲି ସେଟା ଟିକେ ମାଜିଦେମି। ଆଉର୍ ଦିନ ଭର୍ ଟିକେ ରନ୍ଧା ବଢ଼ା କରିଥିଲେ ଟିକେ ମଇଲା ହେଇଥିସି ତ, ବେଲେ ଟିକେ ଭଲ୍ସେ ସଫା କରବାର୍କେ ପଡ଼୍ସି। ଆର୍ ଇଟା ଦେଖୁନ୍, ମଜାମୁଜି କରି କରି ମୁଇଁ ହେଟା ପୁଛାପୁଛି କରି ଦଉଛେ। ଆର୍ ରାତିର କବାର୍ ଏନ୍ତା ଥିସି। ଆଉ ମୁଇଁ ଆଜିର ଭିଡିଓ ଇନ ମୁଇଁ ଏଣ୍ଡ କରୁଛେଁ। ଆର୍ ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବେ ଆର୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍‌କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଶାରଦା।